ଟିକେ ବି ଯଦି ନଜର ହଟି ତ ଦୁର୍ଘଟଣା ଘଟି। କେତେଟା ମାରମୁ ବୋଲେ ନି କରି ଯିମୁ ତାପରେ। ଏଟା ତ କଚା ବଦ ବଦଟା ଖୁବ୍ ଓଜନ କରବା। ବେଶୀ ତ ନାଇଁ, 50 କେଜି ହେବା, 50। ଜୁହାର, ଜୟ ମା ସମଲେଇ ନାନେ। ଗୁଟେ ଥର ସବସ୍କ୍ରାଇବ କରି ଭିଡିଓକେ ଲାଷ୍ଟ ତକ ଦେଖମା। ତ ଆଜି ଯାଉଛୁଁ ଆମେ ଜଙ୍ଗଲ। ବାସି କୁସା ଖାଇ ସାରନୁ, ସବୁ ଖାନା ପିନା କରି ସାରନୁ, ଆର୍ ଏବେ ଜଙ୍ଗଲ ଯାଉଛୁଁ। ଜଙ୍ଗଲ ନେ ଟିକେ କାମ ଅଛେ, ଆଉ ସେନର କାମ ଟିକେ ସରେଇକର ଆସିକର ଘରେ, ତାପରେ ଘରର କାମ କର୍ମା ହେଲା। ତ ଚାଲ ଭିଡିଓକେ ଷ୍ଟାର୍ଟ କର୍ମା, ଭିଡିଓ ବହୁତ ଇଣ୍ଟରେଷ୍ଟିଂ ହେବା। ତ ଭିଡିଓକେ ଲାଷ୍ଟ ତକ ଦେଖମା, ଭଲ୍ ଲାଗ୍ବା। ଚାଲ, ଯେନ୍ ଖର୍ ଭିତରେ ଯାଉଛୁଁ, ଏଟା ଯେ ସାପ୍ ଶୁଇଥିଲେ ବି ସୋର୍ ନାଇଁ ପାଇ ହୁଏ। ଏଟା ଦେଖୁନ୍, ଛାତେ ଲେଖା, ମୁଡ଼େ ଲେଖା ପୁରା। ଇନେ ସାପ୍ ଥିଲେ ହେଲା ଜାନି ହେବା। ଆର୍ ଅଛେ ତା 2-3 କିଲୋମିଟର ଚାଲମୁ। ତ ଚାଲ ଫଟାଫଟ ଚାଲିକର ଫଟାଫଟ କାମ ସରେଇକର ଆସବାର ଅଛେ, ହେଁ। ମୌସମ ପୁରା ବାଦଲ ବାଦଲ କରିଛେ, ମୋବାଇଲ ଭିଜି ଭୁଜା ଗଲା ବେଲେ ଫେର୍ ଅସୁବିଧା। ମୁଇଁ ବର୍ଷା ଜରି ଜୁରା କିଛି ନାଇଁ ଧରି। ଚାଲସୁଁ, ଚାଲ। ତିନଟା ଟ୍ରେନ୍ ଲାଇନ୍ ଡେଗି କରି ଯିବାକେ ପଡୁଛେ ହେଲା। ତିନଟା ଟ୍ରେନ୍ ଲାଇନ୍ ନା ହର୍ 5 ମିନିଟ୍, 10 ମିନିଟ୍ ଭିତରେ ଗୁଟେ ଟ୍ରେନ୍ ଆଇସି ହେଲା। ଟିକେ ବି ଯଦି ନଜର ହଟି ତ ଦୁର୍ଘଟଣା ଘଟି ନେ। ଆର୍ ଆମ ବାପାର ଆଦତ, ସେ ବାଟ ଚାଲଲେ ଝାଡ଼ା ଯିବାଟା ନାଇଁ ପାସରିବା। ଝାଡ଼ା ଗୁଟେ ଯାଉଛନ୍ତି ଚାଲ ବୋଲୁଛି। ପରେ ମୁଇଁ ଚାଲୁଥିମି ପରେ ଆର୍ ସେ ଝାଡ଼ା ଯିବା। ଖାଦରା ଲୋକ୍ ଗୁଟେ। ତ 1 କିଲୋମିଟର ଆସିଗନୁ, ଏଟା ଅଛେ ଆଉ 2 କିଲୋମିଟର ପ୍ଲସ୍ ଅଛେ ଜଙ୍ଗଲ। ହା ଦେ ଦେଖ, ରାସ୍ତା ନାଇଁ କର ଯାଉ ଯାଉ କେ ଆର୍ ଟାଇମ୍ ଲାଗବା, 2 କିଲୋମିଟର ପ୍ଲସ୍ ଅଛେ। ଧୁମ୍ ଚାଲା ଚାଲବାର ପଡ଼ବା ତା। ଇଆଡ଼କେ ଯାହା ଦେଖ, ଗୋଡ଼ କାଦୋ କାଦୋ ହେଇଯାଇଛେ, ବାଟ ଘାଟ ମାନେ ସବୁ ପାଣି ଭରି କରି ଖଲିଆ ମାଟିଟା ତ କାଦୋ ହେଇଛେ। ଚାଲସୁଁ, ହେଁ। ତ ଆମେ ଜଙ୍ଗଲ ପହଞ୍ଚି ଗନୁ। ପହଞ୍ଚିଲା ତା ପାଣି ପିଇନି ତା ଦେ। ଖାଇକର ଆସିଛୁଁ ଡାଇରେକ୍ଟ ତ ଟିକେ ଇଟା ଲାଗୁଛେ, ପେଟ୍ ଦୁଖୁଛେ। ତ କାଲିର ମାରଲାଟା ଥିଲା ଅଲରେଡ଼ି, କାଲି ତ ନାଇଁ, ହେଦିନ ମାରଲାଟା ଥିଲା ଇଆଡ଼େ, ଯେନ୍ଟା ଦିଶୁଛେ ଇଟା, ହେଦିନ ମାରଲାଟା। ତ ଏବେ କମ୍ ଅଛେ, ଆଉ କେତେଟା ମାରମୁ ବୋଲେ ନି କରି ଯିମୁନୁ ତାପରେ ଆମେ ବି। ଆମ ବାପା ମାରି ଯାଇଛେ, ତ ଆମ ବାପା ହିଆଡ଼େ ମାରୁଛେ, କମ୍ ଅଛେ ଯେ ଚାର୍ ପାଞ୍ଚଟା ମାରମୁ ବୋଲେ ନି କରି ଯିମୁ ନା, ତାପରେ ବେଶୀ ଟାଇମ୍ ନାଇଁ ଅଟକୁ ନା। ଆ ଦେ ଆମ ବାପା ଦୁଇଟା ମାରଲା। ଆର୍ କେନ୍ ଆଡ଼େ ଅଛି କେତେଟା? ହଁ, ଦେ ଟାଙ୍ଗନ ମନ୍ନା ମାରେ। ଜଙ୍ଗଲ ଉପରକେ ଆଜି ନାଇଁ ଯାଉଁ, ତଲେ ତଲେ କେତେଟା ମାରିକରି ପଲାମୁ ନା, ମଚ୍ଛର ଖୁବ୍ ଚାବୁଛନ୍ ପୁରା। ମୌସମ କାଜେ ଖରା ନାଇଁ ହେବାର୍ ତ ହେଥିର୍ ଲାଗି। ଚାଲ, ଆମେ ମାରି ଦେସୁଁ ଫଟାଫଟ ଆର୍ ବାନ୍ଧି ବୁନ୍ଧା କରି ପଲାମା ହେ। ଏଟା ତ କଚା ବଦ ବଦଟା ଖୁବ୍ ଓଜନ କରବା ବୁଆ। ଏଟା ତ ନେବାର୍ ଏତ୍କି ପାରବା ଏତ୍କି କରୁ। ବାଟେ ଘାଟେ ହଇରାଣ ହେବା ନାଇଁ ହେଲେ। ବାଟେ ଘାଟେ ଫେର୍ କାଦୋ ଚିକଲ ଡୁଲି ଡାଙ୍ଗରି ମାନେ ଅଛେ, ସେଟା ଆର୍ ଅସୁବିଧା। ଦେଖଲା ବେଲେ ପାରାଗନ୍ ଚପଲ ମାନେ ବି ପିନ୍ଧିଛୁ। ସରଲି ଗଲା ବେଲେ ଡୋଲ୍ ଡାଲ୍ ଗିଡ଼ିସ୍। ଏଟା ଆମେ ରଚା ଖଚା ଚାଲିଛେ ସବୁ ରଖା ରଖି। ବାନ୍ଧି ସାରମୁ। ରସି ହା ଦେହନା ଅଛେ। ଏତ୍କି କେ, ହେଁ? ନି ହେବା, ଟିକେ ସାନ୍ ସାନ୍ ଅଛେ। କରଲା ଗଛ ମାନେ ଏକା ଓଜନଟା ହେନଟା। କରଲା ଗଛ ମାନେ ଓଜନଟା ପୁରା କଞ୍ଚା ଅଛେ, ବେଶୀ ଓଜନ, ଲୁହା ପୁରା ଓଜନ କରୁଛେ। ତ ବାନ୍ଧା ବୁନ୍ଧି କରସୁଁ ଆମେ। ପେଣା ବାନ୍ଧି କର ରେଡ଼ି। ଦେଖ, ଆମର ପେଣା ରେଡ଼ି ହେଇଗଲା। ଏଟାକେ ବୋହି କର ଖନ୍ଦେ ଏବେ ଚାଲମୁ ଆର୍ 3 କିଲୋମିଟର ପୁରା। ଚାଲସୁଁ, ହେଁ। ଚାଲମୁ ବୋହି କରି। ବେଶୀ ତ ନାଇଁ, 50 କେଜି ହେବା, 50 କେଜି। ଆଉ 2.5 କିଲୋମିଟର ପ୍ଲସ୍। ଘର୍ ଆଇନୁ। ହେନେ ଫେଙ୍କି ଦେନ ବୋର କର ହାତେ। ଝାଲ୍ ପୁରା ଭିଜି ଯାଇଛେ ଦେଖ, ଝାଲ୍ ଭିଜି ଯାଇଛେ। ଖନ୍ ଦୁଖୁଛେ। ଟଙ୍ଗିଆ ନେ କରଲା ଗଛର ରସ ଲାଗିଛେ, ଲାଲ୍ ପୁରା ରକ୍ତ ପୁରା। ଘରକା ଯାଇସି, ଟିକେ ଗଧା ପଡ଼ା ହେଇ ଖାନା ପିନା ବହୁତ କାମ ଅଛେ। ତାରପରେ ଅଡୁ ବେଲାଟା ପେସ୍କେ ଘର ଗାଜି ଗୁଜା କର, ଟିକେ ସବୁ କିଛି ରେଡି କରିଦେମୁ। ହେଁ? ଏ ବା। ଓ। ବହି ମିଲଲା କେ କେନ୍ତା ହଉଛି? ଖାଦରା କରୁଛନ୍। କାଣା ମିଲଲା ବେଟା? କିଛି କଲର ନାଇଁ କଲା ମୁଇଁ। ଇ କଲର କରବା ଅଛି ମତେ। ଇଟା ସବୁ ଇଟା ଲାଗବ, ଇଟା କାଁଟା ଇଟା? ମିନ, ମିନ। ମିନ ଲାଗବ କେହେଟା? ମିନ ନାଇଁ ଦେଖ। ଲାଗବା ଲାଗି ଏଟା ବଖରା ଛାଡ଼ିଛନ୍। ଖାତା ମିଲଲା। ସେଣ୍ଟର ଦେଖି, ସେଣ୍ଟର ନେ ଖାତା ମିଲଲା ମତେ। ସୁନା, ସୁନା, ସୁନା ପଡ଼ି ଯାଉଛେ। ହଏ ନା? ସେ ଧନ ଏଟା ବହି। ବହି ତ ଏନ୍ ଦେଖ, ଇନା ପଇସା ବି ଅଛି। ହଏ ଗୋ ମା, ଦେଖ। ଜାଣିଛ ଏଟା କେତେ କେତେ ଟଙ୍କା ଯେ? ହଏ, 10 ଟଙ୍କା, 5 ଟଙ୍କା। ହଁ। ସବୁ ଅଛି ଇନେ। ତାକୁ କହିନା କରମି, ଇଟା କଲର କରମି ମୁଇଁ। ଦେଖ, ଇ ଗଛ ମାନେ କଲର କରମି, ଇଟା ମାନେ କଲର କରମି, ଇଟା ମାନେ କଲର କରବା ଅଛି ମତେ। ଦେଖୁଛ ନି ତମର ଲାଗି। ସବୁ ଲୋକ କହିଛନ୍ ମତେ। ଦେଖ, ଇଟା ବି କଲର କରବା ଅଛି, ଇଟା ମାନେ। ନିଅ ନା, ଘରକେ ନିଅ, ଘରକେ ନିଅ। ଇଟା ବି ସବୁ କଲର ହେଇଛେ। ଘରକେ ନିଅ ନା ଏଟା, ଘରେ କରବ ଏଟା। ନେ ବୁଢ଼ା। ହଁ, ଆର୍ କାହାକେ ନାଇଁ ଦିଅନ୍। ଦେଖ, ଇଟା ମାନେ କଲର ନେ, ଇଟା ବି କଲର କରବା ଅଛି ଏନ୍ତି କରି। ହଁ, କାହାକେ ନାଇଁ ଦିଅନ୍, ଆମ ବାବୁକେ ବୋଲି କରିଦେଲେ। ଖାଲି କଲର କରବ ବୋଲି କହିଲେ କାଁ? ହଁ, ସବୁ କଲର କଲର, ଇଟା ବି କଲର କରମି। କଲର କରବେ ସବୁ। କରମି, ଇଟା ମାନେ ବି। ତ ଆମକେ କରବାର ଅଛେ ଇନ କାମ। ଇନୁ କରି ଇଆଡ଼କେ ଇଟା ଏତକେ ବାଉଣ୍ଡ୍ରି ଦିଆଯିବା। ଏଟା କୁକୁର ମାନେ ଆସିକରି ବେଶୀ ପରେଶାନ କରୁଛନ୍, ଇ ଜାଗା ଥି ମାଡ଼ା ଖନ୍ଦା ହେଇକରି। ତ ଚାଲ, ଏଟା କରୁଛୁଁ, ହେଁ, ଚାଲ ଦେଖମା।